ମାଇ ୟୁଟ୍ୟୁବ୍ ଚ୍ୟାନେଲ୍। ଆଜି ମୁଇଁ ଫାର୍ଷ୍ଟ ବ୍ଲଗ୍ ଷ୍ଟାର୍ଟ କରିଛେଁ, ଆର୍ କିଏ ବା ନାଇଁ ଜାନୁଛେ, ଆଜି ଫାର୍ଷ୍ଟ ଜର୍ଣ୍ଣି ହେଇଛେ ମୋର୍। ତ ଆମେ ଆଜି ବଜାର ଯାଉଛୁ, ତ ଦେଖବେ କେନ୍ତା ହେବା। ଏସବେ ଦେଖିକରି ପୁରା ହସୁଥିଲେ, କିନ୍ତୁ ମୁଇଁ ନାଇଁ ଜାନେ ଆଜି ଫାର୍ଷ୍ଟ। କି କରମା ଆର୍, ମୋର୍ ସାଥେ ଅଛେ ପ୍ରୀତମ। ସରି, ତାର୍ ନାମ ବୋଲେ ପୀତାମ୍ବର, ମୁଇଁ ନାଇଁ ଜାନିଥିଲି, କିନ୍ତୁ ମୁଇଁ ପ୍ରୀତମ ବୋଲି କେନେ ଜାନସି, କିନ୍ତୁ ବହୁତ କଷ୍ଟ କରୁଛେ। ଦେଖ ତ, ଉପରେ କେତେ ଉଠଉଛେ, ନାଇଁ ପାରବୁ ନି କି? ତ ଆମେ ବଜାର ପାଇ ଆଇଲୁ ଯେ, ବଜାର ହେଇ ଅଛେ। ତ ଆମେ, ମୋର୍ ଲୋକଟା ଆଜି, ମାନେ ଜୁତା ଲେବା, ସେ କଲେଜ ଯାଇ ଅଛେ ତ। ରାସ୍ତା ଭଲ ଅଛି, କିନ୍ତୁ ଇ ମୋର୍ ଡ୍ରାଇଭରଟା ଭଲ୍ ନାଇଁ ନା, ଏକାନେ ଆମେ ଏନ୍ତା ହଉଛେ। କିନ୍ତୁ କି କର୍ମା ଆର୍, ହେ ମୋର୍ ଲୋକଟା ଦେଖୁଛ କେତେ ଦୂରେ ଅଛେ, ରହିଯାଇଛେ। ଆର୍ ସାଇକେଲେ ଆଉଛେ ନା, ଆମେ ସାଇକେଲେ ଯାଇ ଅଛୁ ବଜାର। ଯେନ୍ ରାସ୍ତା ଥି ଯାଉଛୁ ବହୁତ ବେୟା ଅଛେ, ସାଇକେଲ ଯିବାକେ ନାଇଁ ପଡୁଛେ, ବହୁତ ହେଚକି ହଉଛେ ଇ। ଆରେ ମୋର୍ ଡ୍ରାଇଭରଟା ଭିଜି ଯାଇଛେ ଉପର ସେ। ଆରେ ୟାର ତ ଚେନ୍ ଖୁଲଉଛେ ଦୁନିଆ ଭରର। Hello friends. Hello friend ବୋଲେ। ଆମେ ପାଇଛୁ କୋଇଲାପାନି, ତାର ସେ ଆଗେ ତମେ ଦେଖୁଥିବ କେନ୍ତା କେନ୍ତା ଜାଗା। ଆଜି ମୁଇଁ ଇଟା ଫାର୍ଷ୍ଟ ବ୍ଲଗ୍ କରିଛେ, ତମେ ଦେଖିକରି କେନ୍ତା ଲାଗବା ତମେ ମକେ କମେଣ୍ଟ ଥି ବତାବ। ଆଗେ ବି ଏନ୍ତା ପାଇଥିବେ ତମେ ବ୍ଲଗ୍ ଇଟା। ତ ଆମେ ଆସାମ ଥିସୁ, ତମେ ସେଠି ଦେଖବାକେ ଲାଗେ। କମେଣ୍ଟ ଥି ବହୁତ ଗାଲି ଦେବ, କମେଣ୍ଟ ଥି ବହୁତ ଗାଲି ଦେବ। ଏ ଗାଲି କେନେ ଦେବେ ବେ? ଗାଲି ନାଇଁ ଦେବ, ଆମେ କିଛି ବିଆ କଥା ନାଇଁ କହୁଛୁ। ଏଇଟା ମୋର୍ ଭାଇ ଲାଗେ। ନାମଟା କହିଦେ। ପୀତାମ୍ବର ତାନ୍ତି। ହଁ, ତ ବ୍ଲଗ୍ ଥି ଆଇକରି କେନ୍ତା ଲାଗୁଛେ? ଭଲ୍ ଲାଗୁଛେ? ହଁ, ଭେରି ଗୁଡ୍, ଭେରି ଗୁଡ୍। ଭିଜି ଯାଇଛେ ସାଇକେଲ ଏକଦମ। କିଛି ବଲ। ହାଇ ଗାଇସ୍। ସପୋର୍ଟ କର। We are going to market. ହଁ, ସବଜି କିନି। ଆଇବାକେ ବହୁତ ଟାଇମ୍ ଲାଗୁଛେ, ତାର୍ ସାଇକେଲର ଚେନ୍ ବହୁତ ଖୁଲଉଛେ, ଏଇ ଯାଉଛେ। ହେଟା ଦେଖି ପାଉଛେ କି ନାଇଁ କିଏ ଜାନେ ତମେ। ଆଇତା ଆଇତା ଆର୍ ଗୁଟେ ମୋର୍ ଫ୍ରେଣ୍ଡ କେ ଲଗ୍ ପାଇଛୁ। ତୋ ନାମଟା କହିଦେ ଭାଇ। ସେ ଲାଜ କରୁଛି ତ ନାଇଁ ବୋଲବା କିଛି। ଦେଖ, ଦେଖ, ଦେଖ ବାବୁ ଗିଲା। ସୋନାମଣି। ତ ଗୁଟେ ପିଲାକେ ପାଇଥିଲୁ ଆମେ ବଗାନ୍ଥି। ହଁ, ତ କହ, କହ, କି ହେଲା? ତ ଗୁଟେ ପିଲାକେ ପାଇଥିଲୁ ଆମେ ବଗାନ୍ଥି, ଆର ତାକେ ନାଇଁ ଦେଖିଲୁ, ଏଖନ ଯାଇ ଅଛୁ, ରାସ୍ତା ଦେଇ ଯାଇ ଅଛୁ। ତାର ନାମ ଅଛି ଦୀପଙ୍କର। ସେ ଚଲିଗଲା। ସେ ଚାଲିଗଲା। ହଁ। ଆମେ ଟିକେ ଆମର ବବା ଘର ଢୁକିଥିଲୁ। ବୁଲିବଲା ଆଇଥିଲୁ ବର୍ତ୍ତମାନ। ତ ଏତେ ଘର ଯାଉଛୁ ଆମେ। ପୁରାପୁରି ହେଇଗଲା। ପୁରାପୁରି ମାନେ ଘୁରବାକେ ଆଇଥିଲୁ ଆମେ। ତମେ ବୁଝିପାରୁଛ କି ନା ନାଇଁ, ଆମେ ଆସାମର ଲାଗୁ, ଆର୍ ଆମେ ଓଡ଼ିଆ କଲଚରର ଲାଗୁ, ମାନେ ଆମେ ଓଡ଼ିଆ ଟିକେ ମିଷ୍ଟେକ୍ ଅଛି ଆମର। ତ ଏଠି ଆମେ ପାନିପୁରୀ ଖାଇବାକୁ ଢୁକୁଛୁ, ପାନିପୁରୀ ଖାଇମୁ। ତ ପାନିପୁରୀ ଜାଗାଟା ହେଲା ଏ ଯେ।